ଫ୍ରେଣ୍ଡ, ସବେ ୱେଲକମ୍ କରୁଛେଁ ଆପଣମାନକେ ଗୁଟେ ନୂଆ ବ୍ଲଗ୍ ତି। ଆର୍ ଆମେ ଯାଉଛୁ ଏବେ ଆମ୍ ଖାଇ, ଆର୍ ସବୁ ପିଲାମାନେ ଅଛନ୍, ଦେଖିପାରୁଥିବ। ଆଉ ଆମର ଆଜି ତ ବ୍ଲଗ୍ ସାଙ୍ଗେ ଜୁଡ଼ି ରୁହ, ଦେଖଉଛୁ ଆମେ ତମକେ ଆଜକେ କେନେ ଯିମୁ କାଣା ନାଇଁ। ତ ଇହାଦେ ଗାଇସ୍, ଆମେ ଯାଉଛୁ ଆମ୍ ତୁଲି। ତ ଦେଖିପାରୁଥିବେ ମୋର୍ ସାଇଡ୍ ନେ ମୋର୍ ମାମୁଁ, ମୋର୍ ସାଙ୍ଗ ଗୁଟେ ଅଛେ, ଆର୍ ମୋର୍ ଖାଲା। ତ ଚାଲ, କେନ୍ କେନ୍ ଗଛର ଆମ୍ ତୁଲମୁ ସବୁ ଦେଖେମି। ତ ବ୍ଲଗ୍ ସାଙ୍ଗେ ଜୁଡ଼ି ରୁହ। ତ ଗାଇସ୍ ଦେଖ, ଆମ୍ ଗଛ ପାଖକେ ଆସିଗଲୁ ନା ଆମେ। ତ ବହୁତ ଲାଲଚି ହେଇଯାଉଛନ୍ ଆମର୍ ପିଲାମାନେ ଆମ୍ ତୁଲବାର୍ ଲାଗି। ତ ଆମ୍ ବି ବହୁତ ପାଖେ ପାଖେ ଅଛେ, ଦେଖିପାରୁଥିବେ। ଦେଖ ମୋର୍ ଭାଇ କେତେ ବଢ଼ିଆ ଆମ୍ ତୁଲଲେ। ହାଇ ଗାଇସ୍, ତମକେ ଏବେ ଦେଖାମି ବଡ଼ ବଡ଼ ଆମ୍। କେ କେ ବଡ଼ ବଡ଼ ଆମ୍ ଦେଖବା ଲାଗି ଚାହୁଁଛ ବୋଲେ ଆମର ବ୍ଲଗ୍ ଥି ଜୁଡ଼ି ରୁହ। ତ ଇ ଗଛର ଆମ୍ ତ ଆମେ ନାଇଁ ତୁଲୁ, ଆଇଲା ବେଲେ ତୁଲମା। ଆଉ ଗୁଟେ ଆମ୍ ଗଛକେ ଯାଉଛୁ, ଚାଲ। ତ ଗାଇସ୍, ଫାଇନାଲି ଯେନ୍ ଜାଗା ଯିବାର ଥିଲା ସେ ଜାଗାକେ ଆସିଗଲୁ ନ। ଦେଖ କେତେ ବହୁତ ବହୁତ ବଡ଼ ବଡ଼ ଆମ୍ ଗଛ ମାନେ ଅଛେ। ତ ଦେଖିପାରୁଥିବେ ଏଇଟା ଆମ୍ ବଗିଚା, ଆମ୍ ବଗିଚା ହିଁ କହେସନ୍। ତ ମୋର୍ ଭାଇ ଗୁଟେ ଆମ୍ ତୁଲଲା ଯେ ବହୁତ ସର୍ଦା ହଉଛେ। ପୁରା ମାଙ୍କଡ଼ ବି ପେଲି ଯିବା ଗାଇସ୍। ଆଉ ଗୁଟେ ଝୁଲା ତୁଲିଛୁଁ, ଆର୍ ଆଦି ଦେଖି ପାରୁଥିବ ଗାଇସ୍, ଗୁଟେ ଝୁଲା ଧରିଛେ, ଆର୍ ଇଆଡ଼େ। 1 hour later. ତ ଗାଇସ୍, ଇ ବ୍ଲଗ୍‌ରେ ଏତ୍କି ଥିଲା। ଯଦି ବି ବ୍ଲଗ୍ ଭଲ୍ ଲାଗିଥିବା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ତାର ସାଙ୍ଗେ ସାଙ୍ଗେ କମେଣ୍ଟ କରିଦେବେ। ଜୟ ମା ଠାକୁରାନୀ, ଆଉ ଗୁଟେ ନୂଆ ବ୍ଲଗ୍‌ରେ ମିଶମା ଫିର୍ ଥରେ।